ମତେ କହିଦିଅ ଗୋ ନନ୍ଦର ବଲା। କହ ଗୋ। ବାବୁ ଗୋ, ସତେ କହିଦେବ। ଇ ନିଶା ରାତି ଗୋ ପିଲା କରୁଛ ଝାମେଲା। ଦେଖ ଦେ ଦେଖୁନ୍ ଦେଖୁନ୍ କେତେ ଶୁଖି ଗଲା। ଇ ରାତ ବେଲା ଗୋ ପିଲା କରୁଛ ଝାମେଲା। ଦେଖ ଦେଖ ଦେଖୁନ୍ ଦେଖୁନ୍ କେତେ ଶୁଖି ଗଲା। କାଣା ହେଇଛେ, କାଣା ଘଟିଛେ, ମତେ କହିଦିଅ ଗୋ ନନ୍ଦର ବଲା। କାଣା ହେଇଛେ? କାଣା ହେଇଛେ? କାଣା ହେଇଛେ ବାବୁକେ? ଇଟା ତ କୁଚୁ କୁଚୁ ହେଇଛେ। କିଛି ତ ନାଇଁ। ହେଟା ମୁଇଁ ପଚରଉଛେଁ କେଁ? ପେଟ୍ ଟିକେ ଇଥର ଦହି ମୁଢ଼ି ଖାଇକି ପେଟ୍ ଟିକେ ଫୁଲିଛେ ବୋଲଛ। ହଁ, ହଁ। ହେଟା ନାଇଁ ପଚରାବା। କାଣା ହେଇଛେ, କାଣା ଘଟିଛେ, ମତେ କହିଦିଅ ଗୋ ନନ୍ଦର ବଲା। କାଣା ହେଇଛେ, କାଣା ଘଟିଛେ, ମତେ କହିଦିଅ ଗୋ ନନ୍ଦର ବଲା। ନିଶା ରାତି ଗୋ ପିଲା କରୁଛ ଝାମେଲା। ଦେଖ ଦେଖ ଦେଖୁନ୍ ଦେଖୁନ୍ କେତେ ଶୁଖିଗଲା। ନିଶା ରାତି ଗୋ ସୁନା କରୁଛ ଝାମେଲା। ଦେଖ ଦେଖ ଦେଖୁନ୍ ଦେଖୁନ୍ କେତେ ଶୁଖିଗଲା। କାଣା ହେଇଛେ, କାଣା ଘଟିଛେ, ମତେ କହିଦିଅ ଗୋ ମୁରଲୀ ବାଲା। କାଣା ହେଇଛେ, କାଣା ଘଟିଛେ, ମତେ କହିଦିଅ ଗୋ ମୁରଲୀ ବାଲା। ପିଲାକେ ଦେଖିଲେ ବନ୍ଧା ତ। ପିଲାକେ ଦେଖିଲେ ବନ୍ଧା ତ। ଲାଲ ଗମଛା ଖନ୍ଦା ତ। ଓହୋ। ବୁଝି ଦେଇଛା ହା, କେନେ କାହା ଗୁନା ଫୁଲ କାନା ତ। ମତେ ଦେଖିର୍ କହେସି। ଅଡୁର ଗରମ ଗଡୁର ଖାନ କଦମ ଗଛର ବାଏସି। ହଁ, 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 ହଁ। ନୁତନ ଖିଆ କୁଷ୍ଠ ପିଲା ହଏ ଗୋ ଦୂତୀ। ଆଗୋ ଦୂତୀ, ଗୀତ ପଦେ ପଦେ ଗାଏସି। ଲାଜ ନାଇଁ। ମୋର୍ ବାରି ଆଡ଼େ ମୁନ୍ ନେ ବେକା। ଅନ୍ଧାର ରାତି କୁଆଖା ଦେଖା। ହେ। ମୋର୍ ବାରି ଆଡ଼େ ମୁନ୍ ନେ ବେକା। ଅନ୍ଧାର ରାତି କୁଆଖା ଦେଖା। କଲେ କଲେ କରି ଆଗୋ, ଆଗୋ ଦୂତୀ। ମଖେ ଦେବୁ ତେଲ ଗୋ ଉର୍ଘା ବଥା ଖା। ହା ଲାଗବା ରେ ମା। ବାବୁ ଗୋ। ହଁ। ମତେ ଡାଉଟ ଲାଗଲା ନ, କେନ୍ତା ହେଲା ଯେ ବୋଲୁଛେ। ଡାଉଟ ଲାଗୁଛେ? ହଁ। ରାସ୍ତା କ୍ଲିୟର କରି ବସ। ଡାଉଟ ଲାଗୁଛେ ବୋଲୁଛେ, ବେଡ଼ି ଲାଜୁଛେ। କାଣା କେ ଡାଉଟ ଲାଗୁଛେ ଜାନଛୁ? ବାପା ନାଇଁ ବୋଲୁ। ବାପା ବୋଲୁଛେ, ଦୂତୀ ନାଇଁ ବୋଲୁ। ଘାତା ନାଇଁ ବୋଲୁ। ହଁ। ଯେ ବାବୁ ଗୋ। କହ ଗୋ। ଏ ଛପା ଛପା କରି କହବ ସିଧାରେ, କାଜେ ମରୁଛ ଜୁରି। ତୁମ ଠାନ ଭାବ ଅଛେ ଗୋ ମାଧବ, ନାଇଁ ଯିବ ମତେ ଭୁଲି। ଏ ସଫା ସଫା କରି କହବ ସିଧାରେ, କାହାକେ ବଲ ନା ଝୁରି। ତୁମ ଠାନ ଭାବ ଅଛେ ଗୋ ମାଧବ, ନାଇଁ ଯିବ ମତେ ଭୁଲି। ତୁମେ ତ ମୋର୍ ସାଙ୍ଗର ଜୁଲି ଗୋ, ଗଲାର ମାଲି। ଟିକେ ବି ନି ହସବାର୍। ମତେ ଆଜି ଭଲ୍ ନି ଲାଗବାର୍ ଗୋ। ଭଲ୍ ନି ଲାଗବାର୍? ମତେ ଭଲ୍ ନି ଲାଗବାର୍। ହେଥିର୍ ଲାଗି ତ କହୁଛେଁ, କାଁ ବୋଲଛେଁ ଜାନିଛ? ଏ ଟିକେ ହସି ଦେ, ଟିକେ ଲାଇନ ଦେ। ନି ହସଲେ ମତେ ବନେ ନି ଲାଗେ। ହଁ, ହଁ। ଏ ଟିକେ ହସି ଦେ, ଏ ଟିକେ ପିଆର ଦେ, ଏ ଟିକେ କହ ଦେ ଗୋ ମୁରାଲି ବାଲା। ଏ ଟିକେ ହସି ଦେ, ଏ ଟିକେ ହସି ଦେ, ଏ ଟିକେ କହି ଦେ ଗୋ ବଇଁଶୀ ବାଲା। ନାଁଟା ମୋଟୁ ପତଲୁ। ହେଁ? ଦିହି ଧରିଥିଲେ କାଁ କରବୁ? ଦୁତି। ବାବୁ। କାଁଥି ଲାଗି ଡାକିଛ ବୋଲୁଛ? ହଁ। ମୋଟୁ। ଓ, ଏ ବାବୁ, ମୋଟୁ ନି ବୋଲବୁ। ଦୁତି ନା, କୁଟୁ ଖା ବୋଲବୁ। ତୋ ନା କାଣା? ମୋର୍ ନା ହଉଛେ ନରେନ୍ଦ୍ର, ଅରିଜିନାଲ। ଡାକସନ୍ ମୋଟୁ। ଆରେ, କୁଟୁ ବୋଲବୁ ତ। ସବୁ କହିଦେମି ଆଜି। କହିଦିଅ। ସଜନୀ ରେ, ମନ ଯାହା ଲାଗୁଛି। ଆଗୋ ସଜନୀ ରେ, ମନ ଯାହା ଲାଗୁଛି। ଆଗୋ ଦୁତି। ତୁଇ ତ ଜହବ ଜାନିଛୁ ଖାଲି। ଦୁତିକୁ। ପିଲାକେ କେନ୍ତା ଲାଗଲା ନ ଦେଖିଆ। ସଜନୀ ରେ, ମନ ଯାହା ଲାଗୁଛି। ଏ ବା କେନ୍ତା ଲାଗଲା ନ? ସଜନୀ ରେ, ମୋର୍ ଗୁଡ଼ ହାତ ଘିଚି ନଉଛି। ଏ ମା ଗୋ। ଏ ସୁନା, ସଜନୀ ରେ, ମତେ କେନ୍ତା କେନ୍ତା ଲାଗୁଛି। ଇ ମା, କେନ୍ତା କେନ୍ତା ବେଲେ କେନ୍ତା ଲାଗ୍ସି? ଦେଖ ତ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ରେ, ମନ ଯାହା ଲାଗୁଛି। ଦୁତି ଗୋ। ବାବୁ ଗୋ। ଏ ସୁନା। ହଁ, ହଁ। ସବୁ କହିମି। ସବୁ କହିଦେବ। ସଜନୀ ରେ, ମତେ କେନ୍ତା କେନ୍ତା ଲାଗୁଛି। ସତେ ଗୋ। ଦୁତି ଗୋ। ବାବୁ ଗୋ। ସଜନୀ ରେ, ମନ ଯାହା ଲାଗୁଛି। ସଜନୀ ରେ, ମତେ ଭାବିଛ ଲାଗୁଛି। ସଜନୀ ରେ, ମନ ଯାହା ଲାଗୁଛି। ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ସଜନୀ ଗୋ, ମନ ଯାହା ଲାଗୁଛେ। ଦୁତି ଗୋ। ବାବୁ ଗୋ। ଗୋ ଦୁତି। ହଁ, ହଁ। କାଣା ହେଇଛେ ଜାନିଛ? କାଁ ହେଇଛେ? ପାଇମି ବୋଲି ସୁନା ଗୁଡ଼ି କେରେ, ଗୁଡ଼ି ଗମ୍ଭୀରା ଗଲି କେତେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ। ସେ ମୋର୍ ସୁନ୍ଦରୀକେ ପାଇମି କାଁ ବୋଲି ଅନେକ ଦେବୀଙ୍କୁ ଡାକଲି। ଅନେକ ଦେବୀକେ ଡାକଲ। କୌଣସି ଦେବୀ ବି ନାଇଁ ଶୁନଲେ। କାଁ ହେଲା ଯେ ନାଇଁ ଶୁନଲେ ଗୋ? ଦେଖ ତ ସେ ମା ପିତା ନାଇଁ ଶୁନୁଛେ। ସଜନୀ ଗୋ ମନ ଯାହା ଲାଗୁଛେ। ଇ ସମରା ଗାଁନ ଅନେକ ଦେବୀକେ ଡାକଲି। ହଁ। କୌଣସି ଦେବୀ ବି ନାଇଁ ଶୁନଲେ। ଦୂତୀ ଗୋ। ବାବୁ ଗୋ। କାଣା ହେଇଛେ? କାଣା କହିଦିଅ ଗୋ। 108 ବେଲ ପତରରେ ଚଘିଥିନି ଶିବର ଗଲାର, ମୁଇଁ ଚଘିଥିନି ଶିବର ଗଲାର। ଆଜ୍ଞା। ସଖା ହୋ, ଏ ପିଲା, 108 ବେଲ ପତରରେ ଚଘିଥିନି ଶିବର ଗଲାର, ମୁଇଁ ଚଘିଥିନି ଶିବର ଗଲାର। ବାବୁରେ ମୋଟୁ, ଯେତେବେଲେ ମୋର୍ ଜୀବନ ସାଥୀକେ ନାଇଁ ପାଇଲି, ଶିବ ଭବାନୀକେ ଗଲି, ଆର୍ ଗୁହାରି କଲି। କାଁ ବୋଲି ବିଲା? ଦେଖ ତ ଶିବ ବାବା ବି ତ ନାଇଁ ଶୁନୁଛେ। ସଜନୀ ଗୋ ମନ ଯାହା ଲାଗୁଛେ। ସଜନୀ ରେ ମନ ଯାହା ଲାଗୁଛେ। ଦୂତୀ ଗୋ! ସେଥିଲାଗି ସୁନା, ତମକୁ ମୁଇଁ ଡାକିଛେଁ, ମୋର୍ ମାଇକେ ଆନିଦେବ କାଁ ବୋଲି। ତୁମର ମାଇ ଠାନକେ ଯିବା ଲାଗି? ହଁ। କହୁଛ ନାଇଁ, ହଁ। ଗାମା ଆଜ୍ଞା, ଟିକେ ଧୈର୍ଯ୍ୟ ଧର ଭାଇ। ଆଗୋ ଦୂତୀ! ବାବା! ସେଥିଲାଗି ମୋର୍ ମାଇକେ ଆନିଦେବ ବୋଲି ଡାକିଛେଁ। ହେଥିଲାଗି ଡାକିଛ? ହଁ। ଯେ ବାବୁ ଗୋ। ଓ। ଗୁଟେ କଥାଟେ କହେମି? କାଣା ଗୋ? ତୁମର ମାଇ ନିକେ ଯିବା ଲାଗି ଡାକିଛ ବଏଲେ, ମୁଇଁ ତ ହେ ଧନ୍ଦା ବାଡ଼ି ବଏଲେ ଛାଡ଼ିଦେଲି ନ। କେଭୁ ଛାଡ଼ଲ? 6 ମାସ ହେଲାନ। 6 ମାସ? ହଁ। ଆର୍ 2 ମାସ କର ନେ, କାଁ ହେଲା? 6, 7, 8। ଆଗୋ, ତୁମେ ଯଦି ନେଇ ଆମକୁ ଆନିଦେବ ରେ ସୁନା, ଆମେ ଭାସି ଯିମୁ ବୁଲା। ଭାସି ଗନୁ। କିଏ ନା ଭାସଲ? ତୁମେ ଯଦି ଆମର ମାଇକେ ନେଇ ଆନିଦେବ, ଆମର ହାଲତ ପୁରା ବିଗିଡ଼ି ଯିବା ରେ ସୁନା। ବେଶ। ତୁମେ ନ ଆନି ପାରବ। ବିଷ ମୋହରା ଖାଇଦେଲା ଭଳିଆ ଲାଗୁଛେ ବାବୁକେ। ସେଥିଲାଗି ତୁମେ ମୋର ମାଇକେ ଟିକେ ଆନି ଦିଅ। ନାଇଁ ହେଇପାରେ ଗୋ। ଆନି ଦିଅ। ନାଇଁ ହେଇପାରେ। ଆନି ଦିଅ ଗୋ। ବାବୁ, ମୋହରା ଖାଇଦେମି ବଏଲା ନ। ଆନି ଦେ ରେ ସୁନା। କାଁ ବଏଲା, କାଁ ବଏଲା, ମୋହରା ଖାଇବି ବୋଲଛେ? ହେନ୍ତା ବୋଲୁଛ? ହେନ୍ତା। ମା କେନ୍ କଥା ଗଲା, କେନ୍ ବାର୍ତ୍ତା ଗଲା, ଛାଡ଼, ଗୁଟେ ନାରୀ ଲାଗି ଏନ୍ତା କାମ ମାନେ କରୁଛନ୍ ଲୋ। ହଁ। କାଣା ମନ ତ? ନାରୀ ଲାଗି ଆମେ ସବୁ ବି କରିପାରମୁ। ହେଲେ ମୋର୍ ମାଇକେ ଟିକେ ଆନି ଦିଅ। ନାଇଁ ଗୋ ବାବୁ, ନାଇଁ ହେଇପାରେ। ଆନି ଦେ ରେ ସୁନା। ନାଇଁ ହେଇପାରେ ଗୋ। ଆନି ଦିଅ। ଆଗୋ ଏଣିକି ଅବୁଝା ପିଲା ଦିନୁ, ଆଗୋ ଏଣିକି ଅବୁଝା ପିଲା ଦିନୁ, ରେ ନିଲଜ କାହ୍ନୁ, ନିଲଜ କାହ୍ନୁ। ପିଲା ଟିକେ ହେନ୍ତାଟା ଗୋ। କେତେ ବୁଝାବ ବୋଲୁଛେଁ ପିଲାକେ? ମୁଇଁ ନିଲଜିଆ। ହଁ, ହଁ। ଠିକ ଅଛେ, କହ। କହୁଛେଁ। ହଁ ଗୋ। ଆଗୋ ଏଣିକି ଅବୁଝା ପିଲା ଦିନୁ, ଏଣିକି ଅବୁଝା ପିଲା ଦିନୁ, ନିଲଜ କାହ୍ନୁ, ନିଲଜ କାହ୍ନୁ। ବାବୁ ଗୋ। ଓ। ଆଗୋ ତୁମେ ବୋଲୁଅଛ ମାଇଁ ଗୋ, ଏନ୍ତା କଥା କହେସ କାଇଁ ବା, ଏନ୍ତା କଥା କହେସ କାଇଁ? ଇନ ସମସ୍ତେ ଜାନିଛନ୍, ସମସ୍ତେ ଜାନିଛନ୍ କୃଷ୍ଣ ମାଇଁ କହେସନ୍। ମାଇଁ କହେସନ୍। ହଁ। ହେଲେ ଇଟା ଭଲ୍ ନୀତି ନିୟମ ନାଇଁ କରବାର୍ ତୁମେ। ଖରାପ କଥା କଲା ବୁଆ, କାଁ କଥା ଅଛି? କୁକୁରା ରଖବା ପୁଇ, ମାହାଜି ରଖବା ମାଇଁ। ତତେ ଲାଜ ନାଇଁ? ଧାନ କରବେ ଗୁଞ୍ଜି, ମାହାଜି ରଖବା। କହ ଗୋ। ତୋର୍ କଥା ନା ପଡ଼ି କରି ତେ ପିଲା ଏନ୍ତା ହଉଛେ। ଆମେ ଗୁଟେ କ୍ଲାସ। ଆଗୋ ତୁମେ ବୋଲୁଥିସ ମାଇଁ ଗୋ, ଏନ୍ତା କଥା କହେସ କାଇଁ ବା, ଏନ୍ତା କଥା କହେସ କାଇଁ? ମାମୁଁ ଗୋ, ହେ ଅଗ୍ନିରେ ନାଇଁ ପଡ଼ ମନୁ, ଅଗ୍ନିରେ ତ ନାଇଁ ପଡ଼ ଗୋ ମନୁ ରେ ନିଲଜ କାହ୍ନୁ, ନିଲଜ କାହ୍ନୁ। ଇଟାକେ ଟିକେ ଛଟପଟାସି ଧରଲେ ଯା। ଆରେ ଏଣିକି ଅବୁଝା ପିଲା ଦିନୁ, ଏଣିକି ଅବୁଝା ପିଲା ଦିନୁ ରେ ନିଲଜ କାହ୍ନୁ, ନିଲଜ କାହ୍ନୁ। ମାମୁଁ ଗୋ, ପିଲା ତ ମାଇଁ ବୋଲସନ୍, ହେଲେ କାଁ ବୋଲଛନ୍ ଜାନିଛ? ହେଁ? ତୁମେ ନାଇଁ ଜାନବାର୍ ତେ? ଆଗୋ ମାଇଁକୁ କଲେ ଅନୀତି ଗୋ, ସତେ କିସ ହେ ଧରିତ୍ରୀ ମା, ସତେ କିସ ହେ ଧରିତ୍ରୀ। ମୁଇଁ କାଁ ବୋଇଲି ଭାଇ? କିଛି ନାଇଁ। ବିଲକୁଲ ନାଇଁ। ମା ପରବିନ ମହତେନ ବାଲା ଯୁଗେନ୍ ଇ ଗାଁକେ ଶିଖେଇ ଆଇଛ କାଁ ତୁମେ? ମୁଇଁ ବିନ୍ ମହତେନ ଓଲା ଯୁଗେନ୍? ହଁ। ହଏ ଗୋ, ମୋର୍ ବିନ୍ ଶର୍ମିଆ ଓଲା ଯୁଗିଆ ନା ପୁଡ଼ା ମୁହାଁ। ମୁଇଁ କାଁ ବୋଇଲି ଗାଁ ଲୋକ୍ ଶୁନିଛ? କାଁ ବୋଇଲ? ମୁଇଁ କହିଛେ ତୁମେ ମୋର୍ ମାଇକେ ଆନିଦିଅ। କିଛି ନି କଥା କହବା ଯେ ବକର ବକର ହଉଛ କେ ବେଶୀ ବେଲଛେ। ଖାଲି ଆଁ ଫାଲେ କହୁଛ। ମୁଇଁ ପରେ ଆଁ ଫାଲେ ଖାଲି କହୁଛେଁ। ବାବୁରେ, ମାଇକେ କଲେ ଅନୀତି। ଇ ଧରତୀ କାଁ ସହେବା? ହେଁ? ଇଟା କାଁ ଭଲ୍ କଥା କେଁ? କହ। ଆଗୋ ଗୋ। ମାଇକୁ କଲେ ଅନୀତି ଗୋ, ସତେ କିସ ହେ ଧରିତ୍ରୀ ମା, ସତେ କିସ ହେ ଧରିତ୍ରୀ। ହେ ମାଇକୁ କଲେ ଅନୀତି ଗୋ, ସତେ କିସ ହେ ଧରିତ୍ରୀ ମା, ସତେ କିସ ହେ ଧରିତ୍ରୀ। ଆର୍ ଜଗବନ୍ଧୁ ଲେଖି ଗଲେ ମନୁ, ଜଗବନ୍ଧୁ ଲେଖି ଗଲେ ମନୁ ରେ ନୀଲଜ କାହ୍ନୁ, ନୀଲଜ କାହ୍ନୁ। ଏଣିକି ଅବୁଝା ପିଲା ଦିନ। ମାମୁଁ ଗୋ। ମାଇକେ କେନ୍ତା ମାନ୍ୟଟେ କରସନ୍? କାଁ ବୋଇଲେ? ମାଇ ସାଙ୍ଗେ କେନ୍ତା ମାନ୍ୟଟେ ଅଛେ? ହଁ। ମାଇ ଭଞ୍ଜାର ଭିତରେ କେନ୍ତା ସମ୍ପର୍କଟେ ଅଛେ? ବଢ଼ିଆ ତ। ଇ ପିଲାର କାଁ ଜଣା ଗୋ, ଅଜଣା କି ଜଣା? ଯେ ମୁଇଁ କାଁ ବୋଇଲି ଯେ ଗୋ? କାଁ ବୋଇଲ ଯେ? ମୁଇଁ କହେଲି ତୁମେ ମୋର୍ ମାଇକେ ଟିକେ ଆନିଦିଅ। ପରର୍ ଝିକେ ଡାକି କରି, ପରର୍ ବହୁ ଭୁଆସେନ୍‌କେ ଡାକି କରି କହୁଛ ଏତ୍କି ରାତି ଯେ ମୋର୍ ମାଇ ଠାନ୍‌କେ ଟିକେ ଯ। ତୁମର ମୁହେଁ ଟିକେ ଲାଜ ଲାଗବାର କଥା ଗୋ ପିଲା। ଲାଜ ମହନ କଥା ନାଇଁ କହବୁ। ଲାଜ ମହନ କାଣା ସଦାବେଲେ? ସବୁବେଲେ ଲାଜ ମହନ କି ହଉଛନ୍। ତ ଦୂତୀ, କହବାର ମାନେ କାଣା ଜାନିଛ? ଯେ କୃଷ୍ଣ ମାନେ ଯଦି ନିଜର ମାଇ ସାଙ୍ଗେ ଯଦି ପିରତି କଲେ, ଇ ସମରା ଗାଁ ଲୋକ କାଣା ବୁଝବେ? କାଣା ବୁଝବେ ଏଇଟା? ସକାଲେ ପଇସା। ଏ, ସକାଲେ ପଇସା ମାଗୋ। ତୋର କଥାବାର୍ତ୍ତା ତ ଯେନ୍ ଉଲ୍ଟିଆ। ଇଟାକେ ଢୁଲିଆ କିଏ କଲା ଗୋ? କିଏ ଜାନୋ ମା? ଆରେ ଯଦି କୃଷ୍ଣ ମାନେ ଯଦି ନିଜର ମାଇର ସାଙ୍ଗେ ପିରତି କଲେ, ଇ ନରକ ସମାଜ କାଣା ବୁଝବେ ବାବୁ? ହଁ ଯେ, ମୁଇଁ କାଁ କହୁଛେ? ଆରେ କୃଷ୍ଣ ମାନେ ପିରତି କଲେ ଯେ ଚଲଲା, ଆମେ କାଏଁ ଯେ ନାଇଁ କରୁ ବୋଲବେ। ତ ଏଇଟା ତ ତୁମର ଭାବନା। ହେଟା ତ କଥା କହୁଛେ। ତୁମେ ଯଦି ଏନ୍ତା ହଉଛ ଭଗବାନ ମାନେ, ବଏଲେ ଆମର ନର ସମାଜକେ କିଏ ପଚରେ? ଆଁ? ଦେଖ ରେ, କୃଷ୍ଣ ଭଗବାନ ହେଇକରି ନିଜର ମାଇନେ ପିରତି କଲା, ନିଜର ମାଇ ଠାନେ ସମ୍ପର୍କ ରଖଲା। ଆଁ? ଆମେ କଲେ କାଁ ହେଲା ଯେ ନାଇଁ ଚଲେ ବୋଲବେ? ମାକର ପଟେ ଆଇଛି। ତ ବାବୁ ମଣ୍ଟୁ, ଆଜି ବୁଝେଇ ଦମା। ଆରେ ଯାର ନାମ ମୁକତି ପସରା, ମୋର ନାଗରି ହୀରା, ନାଗରି ହୀରା। ଆଗୋ ସେ କି କରି ପାରେ ପର ଦ୍ୱାରା। ଆଚ୍ଛା ରେ ବାବୁ ରେ ଶେଷ। ଦୂତୀ ଗୋ। ବାବୁ ଗୋ। ଯାହା ନାଁ ଧରି କରି ଯୋଗୀ ମୁନି ମାନେ ତପସ୍ୟା କରି ଭବ ସଂସାର ତରି ଗଲେ। ହଏ, ହଏ। ସେ କାହାର କ୍ଷତି କରିପାରେ କାଁ? ସେ କାହାର କରିପାରେ କାଁ? ଶୁଣ। କହ, କହ। ଯାର ନାମ ମୁକତି ପସରା। ସେ କି କରିପାରେ ପର ଦ୍ୱାରା। ଏ, ସେ କି କରିପାରେ ପର ଦ୍ୱାରା। ସେ କି କରିପାରେ ପର ଦ୍ୱାରା। ଏ ପିଲା! କାଁ ବୋଲୁଛନ୍ ଦୂତୀ? ଆଗୋ ଦୂତୀ! ପ୍ରେମ ପାଇଁ ମୋ ଜୀବନ ଗୋ, ପ୍ରେମ ପାଇଁ ମୋ ମରଣ ଗୋ। ପ୍ରେମ ପାଇଁ ମୋ ଜୀବନ। ଏ ପ୍ରେମ ପାଇଁ ମୋ ଜୀବନ ଗୋ। ପ୍ରେମ ପାଇଁ ମୋ ମରଣ ଗୋ। ପ୍ରେମ ପାଇଁ ମୋ ଜୀବନ। ଏ ପ୍ରେମ ପାଇଁ ମୁଇଁ ମୁରଲୀ ଧରା। ସଖା ହୋ, ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ମୋ ନାଗରି ହୀରା, ନାଗରି ହୀରା। ସେ କି କରିପାରେ ପର ଦ୍ୱାରା। ଏ ପିଲା, ଦୂତୀ କାଁ ବଏଲେ? କୃଷ୍ଣ ମାନେ ନିଜର ମାଇକେ ପିରତି କରବେ କାଁ? ଆଗ ବିନ ମହତ ନଲା ଯୁଗେନ୍, ମା ଆପଣ ମୋର ରତା ଖଣେନ୍। କାଁ ହେଲା ଗୋ ମୋର ଅଡିଆ? ତମର କାନେ ଜଡ଼ା ତେଲ ଦିଅ। କାଁ ବୋଲି ଜଡ଼ା ତେଲ ଦେବି? ବାବୁରେ, କୃଷ୍ଣ କିଏ ମାନେ ଜାଣିଛ? ରାଧା କିଏ ଜାଣିଛ ତୁମେ? କିଏ? କୃଷ୍ଣ କିଏ, ରାଧା କିଏ ଜାଣିଛ? କିଏ, କିଏ? ମାନେ କିଏ, କିଏ? ଶୁଣ, କହି ଦଉଛେ। ଆଗୋ ଯାକୁ କହେ ମହାପ୍ରେମ ଗୋ, ନୁହେଁ ଶରୀର ମିଳନ ଗୋ। ଏ ନୁହେଁ ଶରୀର ମିଳନ। ଏ ପିଲା, ରାଧା କୃଷ୍ଣ ସ୍ୱାମୀ ସ୍ତ୍ରୀ ନେଇ ସେ। ରାଧା କୃଷ୍ଣ କେବେ ଖରାପ କଥା ନି ହେଇ। ରାଧା କୃଷ୍ଣ ଆଜ୍ଞା ଖରାପ କଥା ତ ଦୂରର, କେବେ ଖରାପ ସୋଚ ବି ନାଇଁ ଭାବି। ଆଗୋ ଯାକୁ କହେ ମହାପ୍ରେମ ଗୋ, ଏ ନୁହେଁ ଶରୀର ମିଳନ ଗୋ, ନୁହେଁ ଶରୀର ମିଳନ। କେବଳ ରାଧାକୃଷ୍ଣ ଅନନ୍ତ ମହାପ୍ରେମ କରିଥିଲେ। ଅନନ୍ତ ମହାପ୍ରେମ, ସେ ପ୍ରେମ ଲାଗି ମୁଇଁ ତମକୁ ଡାକିଛେଁ। ସେହି ଅନନ୍ତ ପ୍ରେମ ଲାଗି। ଯାହାକେ କୁହାଯାଏସି ମହାପ୍ରେମ, ନୁହେଁ ଶରୀର ମିଳନ ବାବୁ। ବାବୁରେ ମୋଟୁ, ଆଗୋ ରାମ ବୋଲେ ବୁଝ କୃଷ୍ଣ ଲୀଳା। ରାମ ବୋଲେ ବୁଝ କୃଷ୍ଣ ଲୀଳା, ମୋ ନାଗରୀ ହୀରା, ନାଗରୀ ହୀରା। ସେ କି କରିପାରେ ପରଦାରା। କେବଳ ରାଧାକୃଷ୍ଣ ଅନନ୍ତ ମହାପ୍ରେମ କଲେ। ରାଧାକୃଷ୍ଣ ସ୍ୱାମୀ ସ୍ତ୍ରୀ ନେଇ ସେ। ହଁ, ହଁ। ତୁମର ଭାବି ଚିନ୍ତି କରି ଝନକେ କଥାଟେ କହେବ। ମା ପର କେଚ ମୁହିଁ। ଇଟା ଫେଲ ହେଲା। ହଁ। ମାମୁଁ। କେବଳ ରାଧାକୃଷ୍ଣ ଅନନ୍ତ ମହାପ୍ରେମ କରିଥିଲେ। ସେ ପ୍ରେମ ଲାଗି ମୁଇଁ ତମକୁ ଡାକିଛେଁ। ସେହି ପ୍ରେମ ଲାଗି ଡାକିଛ? ତମେ ମୋର ମାଇକେ ଆନି ଦିଅ ବୋଲି। ନାଇଁ ହେଇପାରେ। ଫେର ଗୁଟେ କଥାଟେ ପଚରାମି। କାଏଁ ଯେ ନାଇଁ ହଏ ଗୋ? କଥାଟେ ଫେର ପଚରାମି ମୁଇଁ। କାଏଁ ଯେ ନାଇଁ ହେଇପାରେ ପଚରା ତ। କେନ୍ତା କରି ହେବା? ନାଇଁ ହେଇପାରେ। ନାଇଁ। କାଏଁ ଯେ ନାଇଁ ଯାଅ? ମୁଇଁ ତ ତମର କଥା କହେଲି। କହେବାରଟା କହେଲ ଯେ, ମତେ ଇଟା ବିଶ୍ୱାସ ନାଇଁ।